ଦେଖୁନ୍, ହୀରାକୁଦରୁ ଆଉ ଆସିଗଲା ସମସ୍ତଙ୍କର ଲାଗି ସ୍ପେଶାଲ ରଜ ଆଉ ଶୀତଳ ଷଷ୍ଠୀ ଲାଗି। ଦେଖୁନ୍, ଗାଉନ। ଗାଉନ। ଗାଉନ ଦେଖୁନ୍। ଫୁଲ ଘେର ବାଲା। ଫୁଲ ଘେର ବାଲା। 999। 999। 999। ଓ ତେରି, ଦେଖୁନ୍, 999। ଦେଖୁନ୍, କୁର୍ତ୍ତି ଦେଖୁନ୍। ସମ୍ବଲପୁରୀ କୁର୍ତ୍ତି। ସମ୍ବଲପୁରୀ କୁର୍ତ୍ତି, ଗଲାରେ ଡିଜାଇନ ଆସବା। ଆଚ୍ଛା। ରସିରେ ଦେଖୁନ୍। ଆଚ୍ଛା। 999। 999। ହଁ। ଓ ଭାଇ। ସୁଟ ପିସ୍ ମାତ୍ର, ସୁଟ ପିସ୍। ସମ୍ବଲପୁରୀ ସୁଟ ପିସ୍ ପଶାପଲି ଉପରେ ମାତ୍ର 2800। ନାନୀ, ଜୁହାର। ଜୟ ମା ସମଲେଇ। କେନ୍ତା ଅଛନ୍? ମୁଇଁ ତ ବହୁତ ଭଲ ଅଛେ। ଆଉ ସମସ୍ତଙ୍କୁ ଆମେ ତ ଶାଢୀ ଭିଡିଓ ବି ଆନମା, କିନ୍ତୁ ଏଛେନ୍ ରଜ ଆଉ ଶୀତଳ ଷଷ୍ଠୀ ଲାଗି ଆମେ ଆଜି କିଛି କୁର୍ତ୍ତି, ଗାଉନ ଆଉ ସୁଟ ପିସ୍ ଉପରେ କିଛି ଦେଖମା। ଆଉ ଗୁଟେ କଥା କହି ଦଉଛେ, ମୁଇଁ ଏଛେନ୍ ରଜ ଲାଗି ସ୍ପେଶାଲ ମାସେ ଅଫର ଅଛେ ମୋର୍। କୁର୍ତ୍ତି, ଗାଉନ ଯେନ୍ଟା ବି ନେବେ, ସବୁ 999 ରେ ହେବା। ଆରେ ବାବା, ବାବା, ମାସେ ଲାଗି ଅଫର ଅଛି। ମାସେ ଲାଗି? ମାସେ ଲାଗି। ଆରେ ଭାଇ, ଆରେ ଭାଇ, ଭିଡିଓ ବହୁତ ଇଣ୍ଟରେଷ୍ଟିଂ ହେବା, ପୁରା କମାଲ ଧମାଲ ବବାଲ ହେବା ନାନୀ। ନାନୀ, ମୂଲ କେନୁ କରୁଛନ୍? ମୂଲ କର୍ମା ଆଜି ଆମେ ଆମର ସୁଟ ପିସ୍ ରୁ। ସୁଟ ପିସ୍ ରୁ? ହଁ। ଚାଲୁନ୍, ଚାଲୁନ୍, ଆଉ ଦେରି ନାଇଁ କରୁନ୍। ଦେଖୁନ୍। ବଢିଆ ଲାଗୁଛେ ସେ। ଦୁପଟ୍ଟା, ପ୍ୟାଣ୍ଟ। ଏରିନା ସେଟ୍ ଲେଖା ଲାଗୁଛେ। ମାତ୍ର 2800। ମାତ୍ର 2800। ଦେଖୁନ୍। ଦେଖଲେ ପହଲା ସେଟ୍। ବ୍ଲୁ ରେ ମେରୁନ୍। ବ୍ଲୁ ରେ ମେରୁନ୍। ବ୍ଲୁ ରେ ମେରୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍। ଟେରାକୋଟା କାମରେ ଆସବା। ହଁ। ଏଟା ବି ମାତ୍ର 2800। ଦେଖି ପାରୁଛନ୍ ଗୁଟେ ଗୁଟେ କଲେକ୍ସନ। ନବକୋଠି ଡିଜାଇନ। ଆଜ୍ଞା। ଦେଖୁନ୍। ନବକୋଠିରେ ବ୍ଲାକ୍ ଦୁପଟ୍ଟା, ମେରୁନ୍ ପ୍ୟାଣ୍ଟ ରହେବା। ହଁ। ଆଉ ଗାଉନଟା ଦେଖୁନ୍। ଦେଖି ପାରୁଛନ୍। ଦେଖ, ଓ ହୋ ହୋ ହୋ। ଦେଖୁନ୍। ପୁରା ଚକ୍ କରୁଛେ। ପୁରା ଚକ୍ କରୁଛେ। ପୁରା ଚକ୍। ଦେଖୁନ୍, ଏଟା ହ୍ୱାଇଟ ରେ ପର୍ପଲ କଲର ଆସବା। ହଁ। ରାମା ଗ୍ରୀନ ରେ ଦୁପଟ୍ଟା ରହିଛେ, ଦେଖୁନ୍। ହଁ, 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 ହଁ। ଦେଖଲେ? 2900। 2900 ଟଙ୍କା। ଦେଖୁନ୍। ଦେଖୁନ୍, ମାସେ ଅଫର। ସପ୍ଟା ଦେଖୁନ୍। ଆଜ୍ଞା। ପୁରା ଫୁଲ ସପ୍ଟା ଆସବା। ଫୁଲ ସପ୍ଟା ଆସବା। ଫୁଲ ସପ୍ଟା ଆସବା। 2900। 2900। ତାପରେ ଦେଖୁନ୍, ଅସ୍ମିନୀ ରେ ସବୁବେଲେ ହେଭି ରେଞ୍ଜ ରେ ପାଇସନ୍। ଇଥର ଦେଖୁନ୍, ମାତ୍ର 3000 ରେ ଅସ୍ମିନୀ। 3000 ରେ ଅସ୍ମିନୀ। ହଁ, ଦେଖୁନ୍। ଦେଖୁନ୍। ୟେଲୋ ରେ ରେଡ୍। ଇଟା ମାସକର ଲାଗି ଅଫର ହେ। ଅଫର ହେ। ଦେଖୁନ୍, ମେରୁନ ରେ ହ୍ୱାଇଟ। ମେରୁନ ରେ ଧୋବ। ଧୋବ। ମଠା କଲର ରେ ରେଡ୍। ଅସ୍ମିନୀ। ଦେଖୁନ୍। ଦେଖୁନ୍। ମଠା କଲର ରେ ରେଡ୍। ରେଡ୍। ଆଚ୍ଛା। ଯେନ୍ଟା ବି ନେବେ, ଅସ୍ମିନୀ 3000 ଟଙ୍କା ପଡବା। ପଡବା। ଆଚ୍ଛା, ମଜା ଲାଗଲା ଇ ସବୁ କଲେକ୍ସନ ଦେଖିକରି। ଏଥର ନାନୀ? ତାପରେ ଦେଖମା 3500 ର କଲେକ୍ସନ ଦେଖୁନ୍। Dress set. Dress set. 3500। ହଁ, ଇଟା ଦେଖୁନ୍, ବାନ୍ଧ ଦୁପଟ୍ଟା ଆସବା, ବାନ୍ଧରେ। ଆଚ୍ଛା, ଧଡ଼ିରେ। ଧଡ଼ିରେ, ହଁ। ହଁ। ପ୍ୟାଣ୍ଟଟା ତାର ୟେଲୋ ରହେବା। ହଁ। ଆଉ ଗାଉନଟା ତାର ଗ୍ରୀନ ରେ ରହେବା। ଇଟା ଦେଖୁନ୍, ପାଟ ଡିଜାଇନ ରେ ପୁରା ଆସିଛି। ଆଚ୍ଛା, ପାଟ ଡିଜାଇନ ରେ। ପାଟ ଡିଜାଇନ ରେ ଦେଖୁନ୍, ପାଟରେ ଯେନ୍ତା ରହିସି, ମୁଇଁ ଖୁଲି କରି ଦେଖେଇ ଦଉଛେ। ବାକି ପିଓର ସମ୍ବଲପୁରୀ ସୂତା ହେ। ପୁରା ସମ୍ବଲପୁରୀ ସୂତା ହେ, ଦେଖୁନ୍। ଦେଖୁନ୍। ଇତାର ଗାଉନଟା ଦେଖୁନ୍, ବନାଲେ କେତେ ସୁନ୍ଦର ଲାଗବା। ଖରା ମାସ କି ଖରା, ଶୀତ, ବର୍ଷା, ଯେନ୍ ସିଜନ ରେ ପିନ୍ଧବେ, ଫୁଲ କମ୍ଫର୍ଟେବଲ ଲାଗବା। ମାତ୍ର 3500। ମାତ୍ର 3500। ଆଚ୍ଛା। ଦେଖୁନ୍, ଇଟା ଗୁଟେ ନୂଆ ଡିଜାଇନ ରେ ଆସିଛି। ନୂଆ କପଡ଼ା ଦେଖୁନ୍। ଇଟା ତାର ଦୁପଟ୍ଟା ରହେବା। ଆଜ୍ଞା। ଇଟା ତାର ପ୍ୟାଣ୍ଟ ରହେବା। ଆଜ୍ଞା। ଗାଉନ କପଡ଼ା ଇଟା ରହେବା। ଇଟା ବି 3500। 3500। ହଁ। ଠିକ୍। ବିଚିତ୍ରାପୁରୀ ଦେଖୁନ୍। ଓହୋ। ମେରୁନ କଲର ରେ ଆଇଛେ ଏଥର। ବହୁତ ବଢିଆ ଲାଗୁଛେ। ମେରୁନ ରେ ବ୍ଲାକ୍। ଦେଖୁନ୍। ଦେଖୁନ୍। ମାତ୍ର 3000। ନାନୀ, 3000? 3000। ପହଲା ବୁକିଂ କରୁନ୍ ଇ କଲେକ୍ସନ କି, ଯେ ନେବାକେ ଚାହୁଁଛନ୍। ଦେଖୁନ୍, ଉତ୍କଳ ଲକ୍ଷ୍ମୀରେ। ଆଜ୍ଞା। ସବୁବେଲେ 3800, 4000 ରେ ଆଏସି। ଇତାର ଦାମ କେଭେ ନାଇଁ କମେ। 3300। ଆରେ ବାପରେ, ଏତେ ଗିରି ଯାଇଛେ। ହଁ, 3300। ଦେଖୁନ୍। ଗ୍ରୀନ ରେ ସପ୍ଟା, ଇ ଦୁପଟ୍ଟାଟା ପୁରା ବହୁତ ସୁନ୍ଦର କାମ ଅଛି, ଦେଖୁନ୍। ଆଜ୍ଞା। ଗ୍ରୀନ ରେ ବ୍ଲାକ୍। ବ୍ଲାକ୍। 3500। ବନେ ସୁନ୍ଦର ଲାଗବା ଲେକିନ୍। ଇଟା ଗୁଟେ ଦେଖୁନ୍, ନୂଆ କଲର ରେ ଆସିଛି, ନୂଆ ଡିଜାଇନ ଦେଖୁନ୍, ମିଲନ ସପ୍ଟାରେ। ବଢିଆ ହେଇଛେ କଲେକ୍ସନ। ମାତ୍ର 3500। 3500। ଆଚ୍ଛା। ଦେଖୁନ୍। ଆରେ ଦେଖୁନ୍। ରେଡ କଲର ସମସ୍ତେ କହେସନ୍, ରେଡ ବ୍ଲାକ୍ ରେ ଦେଖୁନ୍, ରେଡ ବ୍ଲାକ୍ ରେ ଆସିଗଲା। ରେଡ ବଡି ରେ କେତେ ବଢିଆ ଲାଗୁଛେ ଦେଖୁନ୍। 3500 ମାତ୍ର। କଲା ଧଲା ସପ୍ଟା ମାତ୍ର 3500। ହଁ। ୟେଲୋ ରେ ବ୍ଲାକ୍ ଦେଖୁନ୍। ବ୍ଲାକ୍ ବଡି ରେ ତେଲିଆ ରୁମାଲ ଡିଜାଇନ ରେ। କଲର ରେ ପ୍ୟାଟର୍ନ। ଦେଖୁନ୍। ତେଲିଆ ରୁମାଲ ବୋଲସନ୍ କି ତାର ବାଗିର ହେ? ହଁ, ତାର ବାଗି ଡିଜାଇନ ଆସବା। ହଁ, ତେଲିଆ ରୁମାଲ ନୁହେଁ ଏଇଟା। ନୁହେଁ। ତ ଏ ସବୁ ଆପଣମାନେ ଦେଖିଲେ। ତାପରେ ଦେଖମା, ମଝିରେ ଆଉ ଗୁଟେ ଜିନିଷ ଦେଖେଇ ଦଉଛେଁ। ଦୁପଟ୍ଟା ଯେନ୍ ମାନେ ବି ନେବେ, ହଁ। ମ୍ୟାଚିଂ କରି କରି ଦେଇ ହେବା। ଓ ହୋ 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 ହୋ। 399। 399। 399। ଓନ୍ଲି। ଓନ୍ଲି। ଦେଖୁନ୍। ଯେତେ ପିସ୍ କହେଲେ ବି ଦେଇ ହେବା। ଦେଖୁନ୍। ଦେଖୁନ୍। ଯେନ୍ କଲର କହେବେ ବି ଦେଖେଇ ହେବା। ଦେଖୁନ୍, ଯେନ୍ ଓଢ଼ନି ବଲବେ, ଆପଣ ମାନଙ୍କୁ 399 ଲାଗବା। ଦେଖୁନ୍। ଦେଖୁନ୍। ଲମ୍ବା ଉସାର ବହୁତ ରହେବା, ଦେଖୁନ୍। ଆଜ୍ଞା। ଏ ଦେଖୁନ୍, ଲମ୍ବ ଉସାର। 2.5 ମିଟର ପୁରା ରହେବା, ଦେଖୁନ୍। 2.5 ମିଟର ପୁରା କଣ୍ଟକେ କଣ୍ଟ ରହେବା। ହଁ, ପୁରା। ଦେଖୁନ୍, ଜଲଦି ଜଲଦି ସ୍କ୍ରିନଶଟ ନେଇକରି ବୁକିଂ କରି ପକଉନ୍। ଇ ସବୁ ଆପଣ ମାନଙ୍କର ଲାଗି ଆସି ଯାଇଛେ, ଜଲଦି ଜଲଦି ବୁକ୍ କରୁନ୍। ଦେଖଲେ ଇ ଭେରାଇଟି, ଯୁଡ଼ି ହେଇକି ରହେବେ, ଆମେ ଆଉ କିଛି ଭେରାଇଟି କଭର କର୍ମା ଫଟାଫଟ, ଦେରି ନାଇଁ କରୁ। ତାପରେ ଦେଖମା ଆମେ। ଦେଖୁନ୍, ନୂଆ ଡିଜାଇନ କୁର୍ତ୍ତି ଆଇଛି। ବହୁତ ବଢିଆ ଲାଗୁଛେ। ଦେଖୁନ୍, ମଝି ସପ୍ଟା। ଦେଖୁନ୍। ଦେଖି ପାରୁଛନ୍? 40 ସାଇଜ ରେ। 40 ସାଇଜ। 40 ସାଇଜ ରେ ଆଇଛି। ପୁରା ହେଭି ସାଇଜ ହେ। ହେଭି ସାଇଜ ରେ ମାତ୍ର 800 ଟଙ୍କା। କାଁ ବୋଇଲେ? 800 ଟଙ୍କା। ଆର୍ ଘାଏ କହୁନ୍। 800 ଟଙ୍କା। 800 ଟଙ୍କା। ଦେଖୁନ୍। ହଁ। ତାପରେ ଦେଖୁନ୍, ଏଟା କୁର୍ତ୍ତିରେ ଆସିଗଲା, ଦେଖୁନ୍। ହଁ, ବହୁତ ପ୍ୟାରା ଲାଗୁଛେ। ଏଟା ସି ପିଙ୍କ ରେ। C pink. ହଁ। ମାତ୍ର 650। ଆଜ୍ଞା। 650, 44 ସାଇଜ। 44 ସାଇଜ, 650। ଆରେ ଦେଖୁନ୍। ବ୍ଲାକ ରେ ରେଡ, 44। ମାର୍କେଟ ରେ ଛାଏଲା। 650। ମାର୍କେଟ ରେ ଛାଏଲା। ଦେଖୁନ୍, ଇତାର କାମଟା ବହୁତ ସୁନ୍ଦର ଦେଇଛେ, ଗୋଲ୍ଡେନ ରେ ଯେନ୍ଟା ଦେଇଛେ, ଦେଖୁନ୍। ବ୍ୟୁଟିଫୁଲ ୱାର୍କ ଦେଖୁନ୍, ୱାର୍କ। ନାନୀ, ବହୁତ ସାରା ରିକ୍ୱାରମେଣ୍ଟ ରହୁଛେ ବୋଥ ସାଇଡ କୁର୍ତ୍ତିର। ବୋଥ ସାଇଡ କୁର୍ତ୍ତି ଆସି ଯାଇଛେ ଆମର। ଆସି ଯାଇଛେ? ଆସି ଯାଇଛେ। ଆଚ୍ଛା। ବହୁତଟେ ଆସିଛେ। ଭିଡିଓରେ କିଛି ମିଲି ପାରବା କି? ହଁ, ଦେଖେଇ ପାରମା କିଛି। ଦେଖେଇ ପାରବେ? ଦେଖେଇ ପାରମା। ଦେଖୁନ୍। 46। 46 ଓନଲି। ହଁ। କେତେ ପଡବା? 700 ଟଙ୍କା। 700, ମାତ୍ର 700। ଆ ଦେଖୁନ୍। ଦେଖୁନ୍, ସବୁ ତ ଦେଖେଇ ନାଇଁ ହୁଏ, ବହୁତ ଡିଜାଇନ ଆସିଛେ, ଯାହାକି ଦରକାର ଆପଣ ମାନେ ମତେ ଭିଡିଓ କଲିଂ କରି କରି ଦେଖି ପକାବେ। ଓ ହୋ ହୋ ହୋ। ଦେଖୁନ୍। ଆ ଦେଖୁନ୍। ବ୍ଲାକ ରେ ଦେଖୁନ୍। ଷ୍ଟକ୍ ଇଟା ତେଲିଆ ରୁମାଲ ଡିଜାଇନ। ଇଟା କହେସନ୍ ଅରିଜିନାଲ ତେଲିଆ ରୁମାଲ ପ୍ୟାଟର୍ନ। ହଁ, ପ୍ୟାଟର୍ନ ରେ ଆସିଛେ, ଦେଖୁନ୍। ଇଟା 46 ଯେନ୍ଟା ବି ଦେଖାଲି। ହଁ। ଦେଖୁନ୍। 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 46। 46। ଦେଖି ପାରୁଛନ୍, ସେ ବ୍ୟାକ୍ ସାଇଡ ବସ୍ତା ବସ୍ତା କୁର୍ତ୍ତି ମାନେ ଖାଲି ଆସିଛେ। ଆରେ, ଆମେ ଇ ଡ୍ରେସ ପିସ୍ ଟା ବି ନାଇଁ ଦେଖାଲା। ରହିଗଲା କେଁ? ରହିଗଲା। ଦେଖୁନ୍, ବ୍ଲୁ ରେ ସମସ୍ତେ ବ୍ଲୁ ଟା ବେଶୀ ମାଗସନ୍, ଦେଖୁନ୍, ଦେଖେଇ ଦଉଛେ ଆଉ ଘାଏ। ମାତ୍ର 3000 ଟଙ୍କା। ଇଟା ଗୁଟେ ଛାଡ଼ି ହେଇଥିଲା ବୋଲ ନାଇଁ କେଁ? ଛାଡ଼ି ହେଇଯାଇଥିଲା, ହଁ। चलो ठीक है, कोई बात नहीं, ଆଗକେ ଗତି କର୍ମା। 40 ସାଇଜ ରେ ଗାଉନ। 40 ସାଇଜ ରେ ଗାଉନ। ଦେଖୁନ୍, ଯେନ୍ଟା ବି ନେବେ, ଇଟା ଓଭର ସାଇଜ ହେ, 40 ମାନେ 42 ମାନେ ବି ୟୁଜ କରି ପାରବେ। Over size. ଦେଖୁନ୍, 42 ମାନେ ବି ୟୁଜ 42 ଯାର ମାନେ ରହୁଛେ। ହଁ, ସେମାନେ ବି ୟୁଜ କରି ପାରବେ। ୟୁଜ କରି ପାରବେ। ହଁ। ଆଚ୍ଛା। ଲେନ୍ଥ ବି ତାର ବହୁତ ରହୁଛେ ଲମ୍ବା। ହଁ, ଦେଖୁନ୍। ହଁ। 40 ସାଇଜ ର ଏଇଟା ଦେଖେଇ ଦଉଛେଁ। ଜଲଦି ଜଲଦି ଯେନ୍ ମାନଙ୍କୁ ବି ଭଲ ଲାଗୁଛେ ସ୍କ୍ରିନଶଟ ନେବେ। ଦେଖୁନ୍, ବ୍ଲାକ ରେ ଗ୍ରେ କଲର। ଦେଖି ପାରୁଛନ୍? ଏଇଟା ଦେଖୁନ୍, ଏଇଟା ଗୁଟେ ବି ନୂଆ ଡିଜାଇନ ରେ ଆସିଛେ, ଦେଖୁନ୍। 40 ସାଇଜ। ଫାଇନ, ସୁନ୍ଦର ଲାଗଲା ଇ କଲେକ୍ସନ। ଦେଖୁନ୍, ଆରେ ଭାଇ, ୟେଲୋ ବଡି ରେ ବୁଟା ଆଉ ସପ୍ଟା। ସପ୍ଟା ଦୁହି ସାଇଡ ଦେଖୁନ୍। ଆରେ ଦେଖୁନ୍। ଦୁହି ସାଇଡ। 40 ସାଇଜ ଏଟା। 40 ସାଇଜ। 40 ସାଇଜ। ହଁ। ନାନୀ ଘରେ ଝାଏଁ ଝାଏଁ ଦେଖାତେଲ୍ ଯାଉଛନ୍। 42। 42। ବିଚିତ୍ରାପୁରୀରେ ରହେବା ମିଡିଲ ରେ ଦେଖୁନ୍, ଏଇଟା ଗୁଟେ ନୂଆ ଡିଜାଇନ ରେ ଆସିଛେ। କାଣା ସ୍ୱସ୍ତିକ ଆଉ ଶଙ୍ଖ ଆଉ ଗଦା। ହଁ, ଇ ଡିଜାଇନ ଟା ଫାର୍ଷ୍ଟ ଟାଇମ ଆସିଛି, ମିଡିଲ ଡିଜାଇନ ଟା। ବଢିଆ ଥାନ ପଡିଛେ ଲେକିନ୍। ହଁ, 42। 42। ଆଉ ବୁଟାଟା ଦୁହି ସାଇଡ ରେ ରହେବା, ଦେଖୁନ୍, ବୁଟା ଡିଜାଇନ। ଆଜ୍ଞା। ଦେଖଲେ ଆପଣ ମାନେ। ସି ପିଙ୍କ ରେ ସପ୍ଟା ଦେଖୁନ୍। ସି ପିଙ୍କ ରେ ସପ୍ଟା। ଦେଖୁନ୍। ଆ ଦେଖୁନ୍। ଆଉ ଘେର ବି ବହୁତ ରହେବା, ଦେଖୁନ୍। କେତନି କେତେ ରହୁଛେ? 42। ପୁରା ସେ ଅମ୍ବ୍ରେଲା ଲେଖେ ରହୁଛେ। ଉତ୍କଳ ଲକ୍ଷ୍ମୀ ଦେଖୁନ୍, ଯେନ୍ ମାନେ ବୁକିଂ କରବେ, ଜଲଦି ଜଲଦି କରି ପକଉନ୍। ଆ ଦେଖୁନ୍, ଉତ୍କଳ ଲକ୍ଷ୍ମୀ। ଘେର ଦେଖୁନ୍। ଘେର ଦେଖୁନ୍, ମଝିରେ କଟ ରହୁଛେ। 42। ଯାହା ଯାହାକେ ବୁକ୍ କରବାର ଅଛି, ଇମିଡିଏଟ ବୁକ୍ କରୁନ୍। ଆ ଦେଖୁନ୍। 42। 42। ଏଇଟା 42 ର ସବୁ ଦେଖଉଛେ। ଦିନକୁ ଦିନ ପାଖ ପାଖକେ, ପାଖ ପାଖକେ ହେଲାନ ରଜ, ଶୀତଲ ଷଷ୍ଠୀ, ତିହାର। ଦେଖୁନ୍, 42। 42। ଆଚ୍ଛା, ଏହା ଦେଖୁନ୍। ଗ୍ରୀନ ରେ ଦେଖୁନ୍, ବଟଲ ଗ୍ରୀନ ରେ। Bottle green. ଦେଖୁନ୍। ଦେଖୁନ୍। ଆଉ ଇତାର ସପ୍ଟାଟା ଦେଖୁନ୍, ଆଉ ଘେର ଦେଖୁନ୍, ଇତାର କେତେ ରହିଛି। ବହୁତ, ବହୁତ। ଆଉ ମିଡିଲ ରେ କଟିଂ ଡିଜାଇନ ବି ରହେବା। ଆଉ ଆମର ସବୁ ଗାଉନ କୁର୍ତ୍ତିରେ ଅସ୍ତର ପୁରା ରହେବା। ପୁରା ରହେବା। ହଁ। ଆଚ୍ଛା। ୟେଲୋ ରେ ଦେଖୁନ୍। ହଁ। ଆରେ ଦେଖୁନ୍, ପୁରା ହେଭି ହେଭି ଥାନ ମାନେ ପଡିଛେ। ଦେଖୁନ୍। ବଢିଆ ଲାଗଲା। ସବୁ ତ ଦେଖେଇ ନାଇଁ ହୁଏ, ତାର ଗୁଟେ ରେଡ କଲର ଆଇଲା, ଇଟା ଗୁଟେ ଦେଖି ପକଉନ୍ ସମସ୍ତେ। ନୂଆ ଫାର୍ଷ୍ଟ ଟାଇମ ଆଇଛି। ମାନେ ଇ ତିରପଟ ଖରାରେ ଇଟା ମସ୍ତ ଲାଗବା ଲେକିନ୍ ଇଟା। ଦେଖୁନ୍, ହ୍ୱାଇଟ କଲର ଆଇଛି। ଖରା ବିଲକୁଲ ବି ନାଇଁ ଖୁପେ। ଦେଖୁନ୍। ଏ ଦେଖୁନ୍, କେନ୍ତା ହେଇଛେ, ପୁରା ଏଞ୍ଜେଲ ଲେଖେ ଲାଗବେ। ରିଏଲି। ଦେଖୁନ୍, ଏଟାର ଗୁଟେ ବ୍ଲୁ ଆସବା, ସ୍କ୍ରିନଶଟ ନେଇଯିବେ, ସବୁ ତ ଖୁଲି ଖୁଲି ଦେଖେଇ ନାଇଁ ହୁଏ। 42, ୟେଲୋ ରେ ସପ୍ଟା ଆସବା। ଏଟା ରାମା ଗ୍ରୀନ ରେ ଆସବା। ଏଟା ଗୁଟେ ଦେଖୁନ୍, ହ୍ୱାଇଟ ରେ ଆସବା। ଆଉ ଗୁଟେ କଲର ଡିଜାଇନ ଦେଖୁନ୍। ଲୁକ୍ ସୋ ବ୍ୟୁଟିଫୁଲ। ଦେଖୁନ୍, ହ୍ୱାଇଟ ରେ ବହୁତ ବଢିଆ ଲାଗୁଛେ। ଦେଖୁନ୍, ମେରୁନ ଆଉ ଗ୍ରୀନ, ଯେନ୍ଟା ବି ଭଲ ଲାଗୁଛେ, ଜଲଦି ଜଲଦି ସ୍କ୍ରିନଶଟ ନେଇ ଯାଉନ୍। ଠିକ୍। ଆମେ ଆଗକେ ବଢ଼ମା, ଦେଖମା ଆମକୁ ନାନୀ ଘରେ ଆଉ କାଣା ଦେଖଉଛନ୍। ତାପରେ ଦେଖମା 44। 44। 44 ଦେଖୁନ୍, ବହୁତ ସୁନ୍ଦର ଡିଜାଇନଟେ ଆଇଛେ, ଦେଖୁନ୍। ଦେଖି ପାରୁଛନ୍। ଏନିମଲ୍ସ ପ୍ୟାଟର୍ନ ରେ ଆସିଛେ। ଆଉ ଦେଖୁନ୍, ତାର ବ୍ୟାକ୍ ସାଇଡ୍ ବି ବହୁତ ସୁନ୍ଦର। ପୁରା ଡିପ୍ ୟେଲୋ। ଡିପ୍ ୟେଲୋ ରେ ଦେଖୁନ୍, ସ୍ୱସ୍ତିକ ଡିଜାଇନ ରେ ଅଛି। ସ୍ୱସ୍ତିକ ସପ୍ଟା, ସ୍ୱସ୍ତିକ ସପ୍ଟା ପଡ଼ିଛେ। 44। ଦେଖୁନ୍, 44 ସାଇଜ। ରାମା ଗ୍ରୀନ ରେ ଦେଖୁନ୍, ଜଲଦି ଜଲଦି ବୁକିଂ କରି ପକଉନ୍, ମାତ୍ର ଗୁଟେ ପିସ୍ ଅଛି। ଗୁଟେ ନ ପିସ୍ ଅଛି। ଗୁଟେ ପିସ୍ ଅଛି ମୋର ପାଖେ। ଦେଖୁନ୍, ରାମା ଗ୍ରୀନ ରେ ଦେଖୁନ୍। ବହୁତ ବଢିଆ। ଦେଖୁନ୍। ଦେଖୁନ୍। ମାନେ ଦେଖୁନ୍, ମସ୍ତ ଗୁଟେ ସେ ଝାଲେର ବାଗିର କାମ ରହୁଛେ। ଆରେ ସରି, ଏଇଟା 46 ସାଇଜ ଆଏ। 46। 46, ମାନେ ଟ୍ରିପଲ ଏକ୍ସଏଲ। Triple XL. ଆଚ୍ଛା। ଦେଖୁନ୍। ହେ ଦେଖୁନ୍। ଓହୋ, ବାପ ରେ ବାପ, ସାଇଜ ତ ବହୁତ ହେଭି ଅଛେ। 50 ହେଇଥିବା ଏଇଟା। ନାଇଁ, 44। 44। ହଁ। ଠିକ୍। ଦେଖୁନ୍, ମେରୁନ ରେ ବି ଦେଖି ଦଉନ୍ ଏଟା ବି। ଇ କଲର କେ ତ ଟକ୍କର ଦେବା ଲାଗି ଦେଖୁନ୍, କେନ୍ସି କଲର ନାଇଁ। ସପ୍ଟାଟା ତାର ଏତେ ସୁନ୍ଦର ଲାଗୁଛେ ଯେ, 44 ସାଇଜ। ଯିଏ ବି ପିନ୍ଧବେ ସମସ୍ତଙ୍କୁ ମାନବା। ବ୍ଲୁ କଲର, ଭାଇ, ତମର ଫେଭରାଇଟ କାଇଁ ଯେ? ସତ୍ କଥା। ଏ ଦେ, ଦେଖ। ଏ ଦେଖୁନ୍, ଫ୍ରଣ୍ଟ କଟ୍ ରହୁଛେ, ମିଡଲ କଟ୍ ରହୁଛେ। ଦେଖୁନ୍। ନାନୀ ଘରେ ବି ସୋର ରଖଲେ ନ ଏଥର, ମୋର ଫେଭରାଇଟ କଲର। ଦେଖ, ବ୍ଲୁ ରେ ରେଡ ସପ୍ଟା। ହଁ, ହଁ, ହଁ। ପିଙ୍କ ରେ ଗ୍ରୀନ ସପ୍ଟା। ମୋର ୟୁଟ୍ୟୁବ ଫ୍ୟାମିଲି, କମେଣ୍ଟ ମାଧ୍ୟମରେ ଜଣାଉନ୍, କିଏ କିଏ ଜାନିଛନ୍ ମୋର ଫେଭରାଇଟ କଲର ବ୍ଲୁ କଲର ଆଏ ବୋଲି। ଦେଖୁନ୍, ପିଙ୍କ କଲର। ଦେଖୁନ୍, ବଢିଆ ଲାଗୁଛେ। ଇଟା ଦେଖୁନ୍, ଗୁଟେ ନୂଆ ଡିଜାଇନ ରେ ଆଇଛେ, ଇଟା କେନ୍ସି ନେ ନାଇଁ ଦେଖିଥିବେ, ଦେଖୁନ୍। ମାନେ ସେ ଟିକେ ହାଇଫାଇ ଘରର ନିନି, ନନି ଛୁଆ ଲେଖା ଲାଗବେ। ହଁ, ଦେଖୁନ୍। ଏ ଦେଖୁନ୍। 44। ଦେଖୁନ୍, ତାର ବ୍ୟାକ୍ ସାଇଡ। ବଢିଆ ଲାଗବା ଗୁଟେ। ଖରା ଦିନ ବି ବହୁତ ଭଲ ଲାଗବା। ସ୍ମାର୍ଟ ଲୁକ୍ ଦେବା ପୁରା ଇଟା। ଦେଖୁନ୍, ଇଟା ଗୁଟେ ଦେଖୁନ୍, ହ୍ୱାଇଟ ରେ। ଆରେ ବାପ ରେ ବାବା, ମାନେ ସିଜନାଲ। ଦେଖୁନ୍, ଇଟା ଆମର ସେ ନାୟରା କଟ୍ ବାଗି ଆଇଛେ, କିନ୍ତୁ ଦେଖୁନ୍, ଇଥିରେ ଏନ୍ତା ଦେଇଛେ ବି, ରସି ବି ଆମେ ବାନ୍ଧି ପାରମା। ଆଚ୍ଛା। ଷ୍ଟାଇଲ ଲାଗି। ଷ୍ଟାଇଲ ଲାଗି। ଦେଖୁନ୍, ଆଉ ସପ୍ଟାଟା ବହୁତ ସୁନ୍ଦର ରଖି ଦେଇଛେ, ଦେଖୁନ୍, ପୁରା ତଲ ଯାଏ। କଟିଂ ନା ଆସେ। ଆଚ୍ଛା, ସାଇଡ କଟ୍ ନାଇଁ କି ଫ୍ରଣ୍ଟ କଟ୍ ନାଇଁ। ଆରେ ବାବା ରେ, ଆରେ ବାବା ରେ। ଦେଖୁନ୍, ଲୁକ୍ ଦେଖୁନ୍। ଦେଖୁନ୍, ସପ୍ଟାଟା ତାର ଦେଖୁନ୍। ୱାଓ, କେତେ ବଢିଆ ଲାଗୁଛେ, ପୁରା ଅମ୍ବ୍ରେଲା ବାଗି ଖେଲେଇକି ରହୁଛେ। 44। ମତେ ତ ସ୍ପେଶାଲି ତାର ନେକ୍ କଟ୍ ଆଉ ଅଁଟା ଡିଜାଇନଟା ବହୁତ ବଢିଆ ଲାଗଲା। ଜଲଦି ଜଲଦି ନେଇଯିବେ, କାଏଁ କରିକି ସୋଲ୍ଡ ଆଉଟ୍। ଆମେ ମାସ ଯାକ ଅଫର ଛାଡ଼ିଛୁ। ମାସେ ଯାକର ଅଫର। କିନ୍ତୁ ମାସ ଯାକ ଏଇ ଜିନିଷ ରହେବା କି ନି କହି ନାଇଁ ପାରୁ। ହେଟା ତ କହେବାଟା ମୁସ୍କିଲ ହେ। ମୁସ୍କିଲ ହେ। ନୂଆ ଫେର ଆସବା। ଆଚ୍ଛା। ବୁଝିଲେ? ଯୋଗାଯୋଗ ଜଲଦି ଜଲଦି କରୁନ୍, ଆପଣମାନଙ୍କର ଲାଗି ଇଟା ହିଁ ସମୟ ହେ। ଆରେ ବାହ, ଦେଖୁନ୍। ପୁରା ସିମ୍ପଲ ରେ ଆସବା। ପୁରା ବ୍ଲାକ୍, ବ୍ଲାକ୍, ବ୍ଲାକ୍। 44 ରେ ହ୍ୱାଇଟ ରେ ଦେଖୁନ୍, ଆଉ ଗୁଟେ ଡିଜାଇନ ପଲେଇ ଆଇଛେ। ଦେଖୁନ୍, ବହୁତ ପ୍ୟାରା ଲାଗୁଛେ। ଦେଖୁନ୍। କଲା ହେଇଥନ୍, ଗୁରା ହେଇଥନ୍ କି ସାଁවଲା ହେଇଥନ୍, ଯେନ୍ତା ବି ହେଇଥନ୍, ମାନବା। ଦେଖଲେ? ପର୍ପଲ କଲର ରେ ଦେଖି ଦଉନ୍। ଦେଖୁନ୍। ଦେଖୁନ୍, ପୁରା ହାଇ ଫାଇ ଲୁକ୍ ଦେବା ଇଟା। ଗ୍ରେ ଆଇବା ପୁରା। ଦେଖଲେ? ଇଟା ଗୁଟେ ଦେଖି ଦଉନ୍ ନା, ବ୍ଲାକ୍ ରେ, 44 ରେ। ଦେଖଲେ ଆପଣମାନେ? ରାମା ଗ୍ରୀନ। ରାମା ଗ୍ରୀନ, ଇତାର ଚାହିଦା ତ ସର୍ବ ଇଟା, ଇ ଡିଜାଇନଟା ପହଲା କରି ଆଇଛି, ଇଟା ନାଇଁ ଆସୁଥାଇ, ଦେଖୁନ୍। ଆରେ ବାପ ରେ ବାପ। ମତେ ତ ଘାୟଲ କରିଦେଲା ନ ଇ କଲେକ୍ସନଟା। 44। 44। 44। ସରିଗଲା। ସରିଗଲା, ସରିଗଲା। ଜଲଦି ଜଲଦି ବୁକ୍ କରୁନ୍, ଜଲଦି ଜଲଦି। 46। ନାନୀ, 46। 46 ଦେଖୁନ୍। ହଁ। ଯେନ୍ଟା ବି ନେବେ, ରେଟ୍ କହିଦେଇଛେ ଆପଣମାନଙ୍କୁ ସମସ୍ତଙ୍କୁ। ହଁ। ସିପିଂଟା ସବୁଥିରେ ଲାଗବା। ସିପିଂଟା ସବୁଥି ଲାଗବା। ଦେଖୁନ୍, ବ୍ଲୁ ରେ ସପ୍ଟା ଦେଖୁନ୍। ୱାଓ, ଗୁଟେ ସେ କାମ ଅଛନ୍ ଯେ ସ୍କାଏ ବ୍ଲୁ। ସ୍କାଏ ବ୍ଲୁ ଦେଖୁନ୍। ସାଇଜଟା 46। ବହୁତ ହେଭି ସାଇଜ ରହୁଛେ। 46। ହଁ। ନାନୀ ଘରେ। ଦେଖୁନ୍, ମୁଇଁ ଆଗରୁ ବି କହିଥିଲି, ଏଛେନ୍ ବି କହୁଛେ, ଯାହାକେ ଯେନ୍ ସାଇଜ ଲାଗୁଛେ, ସେ ଆଉ ଗୁଟେ ଅତକା ସାଇଜ ନେବାର ଲାଗି ଚେଷ୍ଟା କରବେ। ମାନେ ଶ୍ରିଙ୍କ ହେସି। ହଁ, କପଡ଼ାଟା ଶ୍ରିଙ୍କ ହେସି। ରାମା ଗ୍ରୀନ ରେ ବିଚିତ୍ରାପୁରୀ ଦେଖୁନ୍। 46। ଯଦି ଆପଣମାନଙ୍କୁ 40 ଲାଗୁଛେ ତ 42 ନଉନ୍, ପୁରା ଠିକ୍ ସାଇଜ ରେ ପଲେଇ ଆଇବା ଧୁଇଲା ପରେ। ବ୍ଲୁ ରେ ଇଟା ଗୁଟେ ସପ୍ଟା ଆସବା, ଇଟା ବି 46। 46। ଇଟା ଗୁଟେ ଡିଜାଇନ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ହଁ। ମେରୁନ ରେ ଦେଖୁନ୍। ହଁ। ମେରୁନ କଲର ରେ ଦେଖୁନ୍। 40 ଲାଗୁଛେ, 40 ନେଇଛନ୍, ଆଉ ଯଦି ଧୁଇ ନେଇଛନ୍ ବେଲେ ଟାଇଟ୍ ହେଇଯିବା। 46 ରେ ଦେଖି ଦଉନ୍, ହ୍ୱାଇଟ ରେ ବି ଆସି। ଦେଖୁନ୍, ଇଟା କେତେ ଓଭର ସାଇଜ ଦେଖୁନ୍। ଆରେ ବାପ ରେ ବାପ, ଆରେ ବାପ ରେ ବାପ। ଆରେ ଦେଖୁନ୍, କେନ୍ କିସମେ ହେଇଛେ ଇ କଲେକ୍ସନ ଦେଖି ପାରୁଛନ୍। 46। ନାନୀ, ଆର୍ ଘାଏ ସୋର କରିଦେବେ, କେତେ ଇ ସବୁ ପଡବା? ଇଟା ଯେନ୍ଟା ବି ନେବେ 999 ପଡବା। ହଁ। ଆଉ ଶିପିଂ ଟା ତାର ସାଙ୍ଗେ ଲାଗବା। ଲାଗବା। ଲାଗବା, ଦେଖୁନ୍। ବହୁତ ବ୍ୟୁଟିଫୁଲ ଲାଗୁଛେ, ଦେଖୁନ୍, ବହୁତ ବ୍ୟୁଟିଫୁଲ ଲାଗୁଛେ। ଓଭର ସାଇଜ, 50 ବି ନେକ୍ସଟ ଭିଡିଓରେ ଚେଷ୍ଟା କରମି ଆନବାର ଲାଗି। 48। ଆଚ୍ଛା, 48। ଇଟା ବି ଗୁଟେ ବହୁତ ବଡ ଚିନ୍ତାର ବିଷୟ, କପଡ଼ା ଅଧିକା ଲାଗୁଛେ। ଦେଖୁନ୍, ଇଟା ପାଟ କଟନ ହେ। ଆଚ୍ଛା। ଇଟା ପାଟ କଟନ, ଦେଖୁନ୍, ଇଟା ସାଇନିଂ ଆସୁଛେ। ସାଇନିଂ ତ ଆସୁଛେ। ଦେଖୁନ୍। ହଁ, ହଁ, ହଁ। ମିଡିଲ ରେ ବି ପାଟ କଟନ ଦେଇଛନ୍, ଇ କପଡ଼ା ବି ପାଟ କଟନ ହେ। ନାନୀ, ହଁ। ଇଟା ତ ପୁରା ଛିଙ୍ଗଲି ଯିବେ ନା ଏଇଠି ଆପଣ? ହଁ। ହଁ। ଦେଖୁନ୍, 48 ର ଇଟା ଦେଖେଇ ଦଉଛେ। ହଁ, 48। ଭାଇ ସାହବ, ହେଭି ହେଭି ସାଇଜ ରହୁଛେ। ଦେଖୁନ୍। ଦେଖୁନ୍। 48। ବାପ ରେ ବାପ, ଯେନ୍ଟା ବି ଆପଣ ମାନଙ୍କର ଚଏସ୍ ହେବା, 999। 48। ୱିଥ୍ ଶିପିଂ ଚାର୍ଜେସ୍ ଲାଗବା। ଦେଖୁନ୍। ୟା ଦେଖୁନ୍। 48। କିଛି ବି ଇନେ ଲୁକା ଛୁପା ନାଇଁ। ଲକ୍ଷ୍ମୀରେ ଦେଖୁନ୍ କେତେ ବଡ ସାଇଜ ଆସିଛେ ଦେଖୁନ୍। 48 ନୁ ବି ବୋଧେ ବଡ ହେଇଯିବା ଇଟା। 48 ନୁ ବି ବଡ ହେବା। ବଡ ହେଇଯିବା ଦେଖୁନ୍, ରେଡ୍ ରେ। 999 ଓନଲି। ବ୍ଲାକ୍ ରେ ଦେଖୁନ୍, ଇଟା ଗୋଟେ ବଢିଆ ଷ୍ଟାର ଡିଜାଇନ ରେ ଆଇଛି ଦେଖୁନ୍। ମାସେ ଲାଗି ଆପଣ ମାନଙ୍କର ଲାଗି ଇ ଅଫର ହେ। ଦେଖୁନ୍। ମାସେ ସରଲେ ଅଫର ସରଲା। ନାନୀ ବୋଇଲେ ସରିଗଲା। ଆଉ ନାଇଁ ମିଲେ। ଦେଖୁନ୍। ଦେଖି ପାରୁଛନ୍, 999, ଓନଲି 999। ଇଟା ଦେଖୁନ୍, ଲାଷ୍ଟ ଆମର ଗାଉନ କଲେକ୍ସନ ଦେଖୁନ୍, 48 ରେ ଦେଖୁନ୍। ଦେଖଲେ ଇ ସବୁ ଉତ୍କଳ ଲକ୍ଷ୍ମୀ ଆନିମଲ ଡିଜାଇନ ରେ ଆସବା। ଦେଖୁନ୍, ପ୍ରତ୍ୟେକ କଲେକ୍ସନ ଆପଣ ମାନଙ୍କର ଲାଗି 999 ପଡବା। ଇତାର ପରେ ଆମେ ଲାଷ୍ଟ ହାବି କଲେକ୍ସନ ଦେଖମା। ଦେଖୁନ୍, ଏବେ ଦେଖିଦେମା ଆମର ଟିକେ ଡିଜାଇନର ଉପରେ। ଡିଜାଇନର ଉପରେ, ନାଇଁ କି? ଯେନ୍ତା କି ଆମର ସିମ୍ପଲ ଗାଉନ ମାନେ ଆଉଛି, କୁର୍ତ୍ତି ମାନେ ଦେଖୁନ୍। ହଁ। ଦେଖେଇ ଦଉଛେ। 40 ସାଇଜ। One side? ହଁ, ୱାନ୍ ସାଇଡ ଡିଜାଇନ। ଆଚ୍ଛା। ଦେଖୁନ୍। ବହୁତ ଗୁଡାଏ ଆସିଛେ, କିନ୍ତୁ ଏତେ ତ ଦେଖେଇ ନାଇଁ ହୁଏ ଭିଡିଓରେ। 999। 999। ଯେନ୍ଟା ବି ନେବେ ଦେଖୁନ୍। ଦେଖୁନ୍। 40 ସାଇଜ। ଦେଖୁନ୍, 40 ସାଇଜ। ଖାଲି ସ୍କ୍ରିନଶଟ ନେଇ ଯାଉନ୍ ଜଲଦି ଜଲଦି। ହଁ, ହେଭି ହେଭି ଥାନ ଉପରେ ସମ୍ବଲପୁରୀ କୁର୍ତ୍ତି ରଜ ଆଉ ଶୀତଲ ଷଷ୍ଠୀ ଲାଗି। 38। 38। ଇଟା ବି ନେବେ 999। 38। ହଁ, ହୀରାକୁଦରୁ, ସମ୍ବଲପୁରରୁ ନୁହେଁ କି ବରଗଡ଼ ବଲାଙ୍ଗୀରରୁ ନୁହେଁ। 38। ହୀରାକୁଦରୁ। ଇଟା ଗୁଟେ ଆମେ ଆଶିଷ ଭାଇର ଭିଡିଓରେ ଦେଖେଇଥିନୁ। ଇ କଲର ରେ ଦେଖୁନ୍, ସୁଟ ପିସ୍ ଆସିଥିଲା, ହେତେବେଲେ ସବୁ ସୋଲ୍ଡ ଆଉଟ ହେଇଯାଇଥିଲା। ଦେଖୁନ୍, ଇଟା 38 ରେ କୁର୍ତ୍ତିଟେ ଆସିଛି। ଆଜ୍ଞା, ନିନି ଛୁଆମାନଙ୍କର ଲାଗି। ନିନି ଛୁଆମାନଙ୍କର ଲାଗି, ଦେଖୁନ୍। ଇଟା ଗୁଟେ 40 ସାଇଜ ରେ। ବାବା, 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 ବାବା। ବହୁତ ସୁନ୍ଦର ଲାଗବା। ବହୁତ, ମାନେ ଇଟା ଫେମସ ଥାନ ହେ, ଗୁଟେ ନୂଆ କଲର ଦେଖବାକେ ମିଲିଛି। ବଢିଆ ଲାଗୁଛି ସତେ। ଇଟା 999? 999। ବିଶ୍ୱାସ ନାଇଁ ହେବାର। ଏ ଦେଖୁନ୍। ଏ ଦେଖୁନ୍। ଶଙ୍ଖ, ଚକ୍ର, ପଦ୍ମ ସବୁ ଅଛି ଏଇ କୁର୍ତ୍ତିରେ। ସବୁ ଅଛି, ସବୁ ଅଛି। ଦେଖୁନ୍, ମାତ୍ର 999। ବିଶ୍ୱାସ ନାଇଁ ହେବାର, 999 ରେ ଇ ସବୁ ମିଲି ଯାଉଛି। ଦେଖୁନ୍, ସ୍ୱସ୍ତିକ ଡିଜାଇନ ରେ। 40 ସାଇଜ। 40 ସାଇଜ। ଇ ଡିଜାଇନଟା ଦେଖୁନ୍, ଆପଣ ମାନଙ୍କୁ କାହା କାହାକେ ଭଲ ଲାଗୁଛେ, ମତେ ନିଶ୍ଚିତ କମେଣ୍ଟ ମାଧ୍ୟମରେ ଜଣାବେ। ନାନୀ। ଦେଖୁନ୍, 40 ସାଇଜ। ହଁ। ରାମା ଗ୍ରୀନ ରେ ରେଡ ସପ୍ଟା। ହଁ, ଆମ ଘରେ ଅଛନ୍ ପିନ୍ଧବାର୍ ଲାଗି, ଲେକିନ୍ ଟିକେ ଓଭର ସାଇଜ ର ପିନ୍ଧବାର୍ ଲୋକ ଅଛନ୍, ନାଇଁ ମୁଇଁ ନେଇ ଯାତି। ଦେଇଦେମା। ନେଲେ ବି ମୋର କିଛି କାମ ନାଇଁ ଦିଏ। ଦେଖୁନ୍। ଇଟା ଗୁଟେ ଦେଖୁନ୍, ନୂଆ ସପ୍ଟାରେ। ସବୁବେଲେ ଲାଲ, କଲା, ବ୍ଲୁ, ବ୍ଲାକ୍, ରେଡ୍ ଏନ୍ତା ଦେଖସୁଁ। ଇଥର ଦେଖୁନ୍, ଇଥର ବଢିଆ ସପ୍ଟାଟେ ଇଟା। ଚକ୍ କରୁଛେ। ଚକ୍ କରୁଛେ। ହେ ଦେଖୁନ୍, ହେ ଦେଖୁନ୍, ଦେଖୁନ୍। ଏନିମଲ୍ସ ପ୍ୟାଟର୍ନ ରେ ଦେଖୁନ୍, ପାଟ କଟନ ରେ ଦେଖୁନ୍, ଗୁଟେ ଦେଖେଇ ଦଉଛେ, ନେକ୍ସଟ ଭିଡିଓ ରେ ଫେର ଦେଖାମା, ଆସିଛେ। ଆଚ୍ଛା। ଦେଖୁନ୍, 40 ସାଇଜ। 40 ସାଇଜ। ଦେଖୁନ୍। ଏ ଦେଖୁନ୍, ୱାଓ, ୱାଓ, ନେକ୍ ୱାର୍କ ଦେଖୁନ୍। ଦେଖୁନ୍, ବହୁତ ସୁନ୍ଦର। କେତେ ବଢିଆ କାମ ଦିଆହେଇଛି। ଦେଖୁନ୍, 38। 38 ସାଇଜ। 38 ସାଇଜ। ଦେଖୁନ୍। ଆରେ ବାହ, କେତେ ବଢିଆ ଦେଖୁନ୍, ନେକ୍ ରେ ଲେସ୍ ପଡିଛେ। ନେକ୍ ରେ କି ଏଟା ବ୍ୟାକ୍ ସୋଲ୍ଡର? ବ୍ୟାକ୍ ସାଇଡ shoulder ରେ ଦେଖୁନ୍। ବ୍ୟାକ୍ ସୋଲ୍ଡର ନାଇଁ କି? ଦେଖୁନ୍। ଆରାମ ସେ, ମାନେ ଯାହାକେ ଟିକେ ନାଇଁ ବି ଫିଟିଂ ହେଲା ବେଲେ ଇଆଡ଼େ ଲଗେଇଦେବେ ରସି ବେଲେ ପୁରା ଫିଟିଂ ପଲେଇ ଆସବା। ଡରା ବୋଲ। ଦେଖୁନ୍, ଏଟା ହେଇଗଲା ଆମର 38 ସାଇଜ। ୱାଓ, ହେଇ ରେଟ୍ ଲାଗବା? ହେଇ ରେଟ୍ ଲାଗବା। ଚଲୋ, ଠିକ୍ ହେ। ଜ୍ୟାକେଟ ଡିଜାଇନ ରେ ବି ପଲେଇ ଆଇଛି। Jacket design. ଦେଖୁନ୍। ଏ ଦେଖୁନ୍, ଟିକେ ଡିଫରେଣ୍ଟ ଲୁକ୍ ଯଦି ଚାହୁଁଛନ୍। ଦେଖୁନ୍। ପହଲା ଏଇଟା ପରଚେଜ କରୁନ୍। କଲର ବି ଆସବା। କଲର ବି ଆସୁଛେ। ଦେଖୁନ୍, ପୁରା ଜ୍ୟାକେଟ ଲୁକ୍, ବଟମ ବି ଲାଗିଛେ, 38। ଇଟା ତ 999 ରେ ନାଇଁ ଆସେ। ଇଟା ପଡବା 1000 ଟଙ୍କା। 1000 ଟଙ୍କା। ଟଙ୍କାଟେ ବେଶୀ। ଓ, ଟଙ୍କାଟେ ଓ ଏତକା। ଏତକା ଦେଖୁନ୍। ଟଙ୍କାଟେ ଦେଲେ ଚକୋଲେଟ ବି ସହଜେ ନାଇଁ ମିଲବା। ଦେଖୁନ୍, 40 ସାଇଜ। ବାକି କଥା ଛାଡୁନ୍। ଅସ୍ପିନିରେ ଜ୍ୟାକେଟ ଆଇଛି। ଆର୍ ଦେଖୁନ୍, ମାତ୍ର ଟଙ୍କାଟେ ଏତକା ଏଇଟା ବି। ହଁ, 46। 46। 46 ରେ ଅସ୍ପିନି ଜ୍ୟାକେଟ। ନେଇ ଯାଉନ୍। ମାତ୍ର ରାଉଣ୍ଡ ଫିଗର 1000। ଦେଖୁନ୍। ଇଟା ସବୁ ଗଲା ଡିଜାଇନ ବାଲା ଦେଖୁନ୍, ବ୍ୟାକ୍ ସାଇଡ୍ ରସି ରହେବା। ବଢିଆ ଲାଗୁଛେ, ପୁରା ସାଦା। ଇଟା ନାଇଁ, ନାଇଁ, ଇଟା ଆଗାଡୁ ରହେବା, ଦେଖୁନ୍ ଡିଜାଇନଟା। ଆଚ୍ଛା। ଦେଖୁନ୍, ଇ ଡିଜାଇନଟା ଆଗାଡୁ ରହେବା, ମାନେ ଏନ୍ତା ମୁଇଁ ବତେଇ ଦଉଛେଁ ଆପଣ ମାନଙ୍କୁ ସମସ୍ତଙ୍କୁ, ଦେଖୁନ୍, ଏନ୍ତା ପିନ୍ଧଲା ମାନେ ଏନ୍ତା କରି ବେକ ଆମେ ବାନ୍ଧି ପାରମା, ବୁଝି ପାରିଲେ ତ? ମାନେ ବେକକୁ ରସିଟା ଯିବା ଏନ୍ତା ରାଉଣ୍ଡ ହେଇକରି। ହଁ, ହଁ, ସେଟା ଗୋଟେ ପଛାଡେ ଗୋଟେ ବଢିଆ ଡିଜାଇନଟେ ଆସବା ନାଇଁ? ହଁ, ହଁ, ବଢିଆ ଡିଜାଇନଟେ ଆସବା। ଆଉ ତାର ଗଲା କଟିଂଟା ଦେଖୁନ୍ କେନ୍ତା ଦେଇଛେ। ମାନବାକେ ପଡବା, ଡିଜାଇନ ମାନେ ସମ୍ବଲପୁରୀ ଦେଖିକରି। ଦେଖୁନ୍, ଇଟା ବି ସେମ୍ ଆସବା ହେନ୍ତା। ବଢିଆ ଲାଗୁଛେ। ଦେଖୁନ୍, ନେକ୍ ଡିଜାଇନ ମାନେ ତାର ବଢିଆ ଦେଇଛେ। ଇଟା ଗୁଟେ ଦେଖୁନ୍, ଭି କଟ୍‌ରେ ଦେଇଛେ। ଦେଖୁନ୍, ଏହା ଦେଖୁନ୍। 42 ସାଇଜ। ବଢିଆ ଲାଗୁଛେ, ବଢିଆ ଗୁଟେ ଲୁକ୍‌ରେ ଆସିଛେ। ତାର ବ୍ଲୁ ଆସିଯିବା। ହଁ। ସି ପିଙ୍କ ଆସିଯିବା, ୟେଲୋ ଆସିଯିବା। ବଢିଆ ବଢିଆ କଲର ରହୁଛେ। ହଁ। ତାପରେ ଦେଖିଦେମା ଆମର 44। ଆମର ନେ ତ 50 ଯାଏ ରହୁଛେ, କିନ୍ତୁ ସବୁ ତ ଭିଡିଓରେ ଦେଖେଇ ନାଇଁ ହୁଏ, ଆଗକେ ତ ମାସ ଭର ଅଛେ, ଦେଖି ପାରମା। ହଁ, ହଁ, ହଁ। ଦେଖୁନ୍, ଇଟା ଗୁଟେ ଦେଖୁନ୍, ନୂଆ କରି ଆଇଛେ, ସାଇନିଂ ଆସବା। ଯାହାକେ ଯାହାକେ ନେବାର ଅଛେ, ବୁକ୍ କରବାର ଅଛେ, ଟିକେ ଦୟା କରି ଜଲଦି ଜଲଦି ମେସେଜ କରୁନ୍। ସବଟା ଦେଖୁନ୍, ରେଡ୍ ବ୍ଲାକ୍। ଇଟା ତ ସମସ୍ତଙ୍କର ଫେଭରାଇଟ। ହଁ। ବିଚିତ୍ରାପୁରୀ। ହଁ। ଗଲା ଡିଜାଇନଟା ବି ଦେଖି ଦଉନ୍। ପୁରା ରାଉଣ୍ଡ ଫିଗର? ହଁ। ଆଚ୍ଛା। ଦେଖୁନ୍। ଆରେ ଦେଖୁନ୍, ସବଟା ନେଇଥିଲେ ତ ମଜା ନାଇଁ ଲାଗେ। ଇଟା ଗୁଟେ ଦେଖୁନ୍, ନୂଆ ଡିଜାଇନ ଆଇଛେ ଇଥର। ହଁ। ଦେଖୁନ୍, ରେଡ୍ କଲରରେ। 44। ମୋର୍ ପୁରା ବିଶ୍ୱାସ ହେ, ସମସ୍ତଙ୍କୁ ବଢିଆ ଲାଗବା। ଇ ସବଟା କିଏ କିଏ ଦେଖିଥିଲ? ମୁଇଁ କହେମି? ହଁ। ମୁଇଁ ନାଇଁ ଦେଖି। ମଠା କଲରରେ, ମୁଇଁ ତ ଆଜି ଫାର୍ଷ୍ଟ ଟାଇମ ଦେଖିଲି। ହଁ। 1000। ତାପରେ ବାକି କଥା ଛାଡି ଦଉନ୍। ହଁ। ବ୍ଲୁରେ ଅଶ୍ବିନୀ। ଦେଖୁନ୍, ନାନୀ ଘରେ ନିଜେ ପରିଧାନ କରିଛନ୍। ମୁଇଁ ତ ପିନ୍ଧିଛେ, ପ୍ଲସ୍ ମୋର୍ ନେ ଅଛେ ବି, ଆପଣ ମାନେ ବି ପିନ୍ଧବେ। ଦେଖୁନ୍। ଦେଖୁନ୍, ଲାଲ। ରେଡ୍‌ରେ ଅଶ୍ବିନୀ। ଲାଲ ଲାଲ ଅଶ୍ବିନୀ। ୟେଲୋରେ ବି ଅଶ୍ବିନୀ ଅଛେ ଆମନେ, ହ୍ୱାଇଟରେ ବି ଅଛେ। ଦେଖୁନ୍, ଇଟା ଗୁଟେ। ଦେଖୁନ୍, 1000। 46। 46। 46। ଦେଖୁନ୍, କେନ୍ତା ସବଟା ପଡିଛେ। ରଜ ଆର୍ ଶୀତଳ ଷଷ୍ଠୀ ଗଜଗଜେଇ ଯିବା। ଇଟା ବି 46। 46। ହଁ। ବହୁତ ବହୁତ ଧନ୍ୟବାଦ ନାନୀକର ଗ୍ରେଟ୍ ସର୍ଭିସ ଲାଗି, ଯେତେ ଧନ୍ୟବାଦ କରଲେ ବି କମ୍ ହେ। ତ ନାନୀ, କିଛି ଗାଲି ଗୁଲା ଦେବାର ଅଛି ଭେନ୍? ନାଇଁ, ନାଇଁ, ଗାଲି ଗୁଲା ଦେବାର ନାଇଁ ନ, ଖାଲି ଗୁଟେ କଥାଟେ କହିବାର ଅଛି। ହଁ। ବହୁତ କଷ୍ଟମର ଆମର ନେକ୍ସଟ ଭିଡିଓରେ କହିଲେ କି ମ୍ୟାଡମ, ଆମର ପାର୍ସଲ ଆସବା ତ? ହଁ। ମତେ ପ୍ରଶ୍ନ ପଚରେଇଥିଲେ। ତ ତାର କାଣା ରିପ୍ଲାଏ ଦେବାକେ ଚାହୁଁଛନ୍? ରିପ୍ଲାଏ ଦେବାର ଲାଗି ଯାଉଛେ। ଦେଖୁନ୍, ଆମେ ଗୁଟେ ଭିଡିଓଟେ ୟୁଟ୍ୟୁବ ମାଧ୍ୟମରେ ଯାହା ବି କରୁଛୁଁ, ହଁ, ଆପଣ ମାନଙ୍କର ଭରସା ଲାଗି ହିଁ କରୁଛୁଁ। ଆଚ୍ଛା। ଆପଣ ମାନେ ବି ଆମର ଉପରେ ଭରସା ରଖୁନ୍, ଆମେ ବି ଆପଣଙ୍କର ଉପରେ ଭରସା ରଖମୁ। ଆଚ୍ଛା। ଭରସା ରଖଲେ ହିଁ ଆମେ ସମସ୍ତେ ଆଗକେ ବଢି ପାରମା। ଆଉ ଆମର ପାର୍ସଲଟା ପୋଷ୍ଟାଲରେ ହିଁ ଯାଉଛି। ପୋଷ୍ଟାଲରେ ହିଁ ଯାଉଛି। ଯାଉଛି, କୋରିୟର ସିଷ୍ଟମ ନାଇଁ ନ। ଠିକ୍। ଆଉ ଅନଲାଇନ ସିଷ୍ଟମ, ଆମର ଫାର୍ଷ୍ଟ ଅନଲାଇନ ପେମେଣ୍ଟ ହେବା, ଆମର କ୍ୟାଶ ଅନ୍ ଡେଲିଭରି ନାଇଁ ନ। ନାଇଁ ନ। ନାଇଁ ନ। ଠିକ୍। ଏତ୍କି ନି? ଏତ୍କି। ଧନ୍ୟବାଦ। ଭାଇକୁ ବିଦା ଦଉନ୍। ଜୟ ମା ସମଲେଇ।